ଜୟ ମା ସମଲେଇ, ମୁଇଁ କବିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସାହୁ କବିତାକେ। ଦେଖୁନ୍, ଆଜି ବନାମା ଶିମ୍ବ ସନ୍ତୁଳା। ଶିମ୍ବ ସନ୍ତୁଳା ଲାଗି ବାଇଗଣ ଗୁଟେ ନେଇଛେଁ, ଦେଖୁନ୍, ଶିମ୍ବ ନେଇଯାଇଛେଁ। ସୋରିଷ ବଟା ଦେମା, ସୋରିଷ, ଜିରା, ରସୁଣ ଆଉ ଶୁଖା ଲଙ୍କା ଦୁଇଟା ନେଇଯାଇଛେଁ, କଖାରୁ ବଡ଼ି ନେଇଯାଇଛେଁ, ଆଉ ଟମାଟୋ ଗୁଟେ ନେଇଯାଇଛେଁ, ଦେଖୁନ୍। ବାଇଗଣକେ ଆଉ ଶିମ୍ବକେ ଦେଖୁନ୍ ସିଝେଇ ଦେମା ପହେଲା, ହଲ୍ଦି ଟିକେ ଦେଇଦେମା, ଲୁଣ ଟିକେ ଦେଇଦେମା, ଆଉ 5 ମିନିଟ୍ ସିଝେଇ ଦେମା। ଦେଖୁନ୍, ଇଆଡ଼େ ବଡ଼ିକେ ଲାଲ୍ କରିଦେମା, କଖାରୁ ବଡ଼ିକେ ତେଲ୍ ଟିକେ ଦେଇକରି। ଦେଖୁନ୍, ରେଡ଼ି ହେଇଗଲା ବେସର ବଟା, ଟମାଟୋ, ବଡ଼ି ଲାଲ୍ ବି ହେଇଗଲା। ଦେଖୁନ୍, ଇଆଡ଼େ ଦେଖୁନ୍, ସିଝିଗଲା ଶିମ୍ବ, ବାଇଗଣ ବି। ତାପରେ କଢ଼େଇ ଗୁଟେ ବସେଇଦେମା। ଦେଖୁନ୍, ସୋରିଷ ଟିକେ ପକେଇଦେମା। ବେସର ବଟାକେ ଦେଇଦେମା। ଟମାଟୋ ଦେଇଦେମା। ଦେଖୁନ୍, ଟିକେ ଭାଜି ହେଇଯିବା। ତାପରେ ଲଙ୍କା ଗୁଣ୍ଡକେ ଦେଇଦେମା। ହଲ୍ଦି ଆଉ ଲୁଣ ତ ଦିଆହେଇଛେ ସେତୁ। ସିଝାଲା ବେଲେ ହଲ୍ଦି ଆଉ ଲୁଣ ଦିଆହେଇଛେ। ଏ ଟମାଟୋ ଟିକେ ସିଝିଯାଉ ଖାଲି। ଦେଖୁନ୍। ତାପରେ ବଡ଼ିକେ ପକେଇଦେମା। ତାପରେ ବାଇଗଣ ଆଉ ଶିମ୍ବ ସିଝା ହେଇଥିବାଟା ପକେଇଦେମା। ଲୁଣ ଆଉ ହଲ୍ଦି ତ ସେଥି ଲାଗିଥିଲା। ଟେଷ୍ଟ ବଢ଼ାବାର୍ ଲାଗି କ୍ଷୀର ଦିଆହେଇଛେ କପେ। ଦେଖୁନ୍। କ୍ଷୀର ଦେଲେ ବହୁତ ବଢ଼ିଆ ଲାଗ୍ସି।